ମୁଇଁ ତ ବୁଢ଼ା ହେଲି ନା। ହଁ, ବୁଢ଼ା ହେଲେ ବି ଇହାଦେ ମାର୍ ଲାଗି ଛୁଆ। ଛୁଆ। ହଏ। ଆମର୍ ବାବୁ ବୋଲୁଥିବେ ତ ତମକେ କି ଆମର୍ ଘରର୍ ବଡ଼ ବୁଢ଼ା ହେଲେ ବୋଲି। ହଏ। ବୁଦ୍ଧି ପାଇଲି ନ, ପାଇବାର। ପାଇଲେ ନ ଯେ ବିହା ବଡ଼ ହେଇଥିଲେ ବି ଅଧା ବୁଦ୍ଧି ନି ପାଉନ କି ନି? ହଏ। ହେନ୍ତା ସୋଚ୍ ବୁଲୁଥିସନ୍। ବୁଲୁଛନ୍ ତ ହେନ୍ତା ନିର୍ବୁଦ୍ଧିଆ ବାଗିର। ହଁ, ଏଟା ତ ହଉଛେ ଅଡୁଆ। ଏଟା କାଣା ଆନିଛ ଦିଅ, ଖାଇବି। ଧୋ, ହାତ୍ ଧୋ, ଖାଇବ। ପ୍ଲେଟ୍ ଗୋଟେ ଆନିଦିଅ, ଯେତେ ଖାଇବେ ଇହାଦେ ଖାଇବେ, ରଖିଦିଅ, ପଛେ ଖାଇବେ ନାଇଁ ହେଲେ। ଖୁଆ ପିଆ କର ଏଟା। ଝୁରି ଶିକାର ଖାଇବାର ମନ ଲାଗୁଛେ କେଁ? ହେଥିର୍ ଲାଗି ଗାଲି ଲାଗଲ। ଆରେ। ଏଟା। ଆରେ। ଗୁଟେ ଗୁଟେ ଧରବ। ଗୁଟେ ଧରବ। ଉଠ। ତୋର୍ ପୁଅ ଝିଅମାନେ ଆସିଲେ। କାଣା ଖାଇଲ ନ କି ନି? କାଣା ଖାଇଲ? କିଏ ଦେଲା? ଥର୍ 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 ଥର୍। ଆର୍ ମୋର୍ ଦିହର୍ ଜର୍ ଦିହ ଅଛି, ହମିଶା ହାତ ଲାଗିଛି ନା। କେତେଟା ତୁମର ପୁଅ ଝି? ବାବୁ ତିନିଟା ନ, ତିନି। ଓ, ତିନିଟା, ତିନି ବି? ଆଚ୍ଛା। ଇନ ଅଛନ୍ କି ଅଲଗା କେନ? ଇନ ଅଛନ୍। ତିନି ଜଣ। ଗୁଟେ ଦେଶ୍ ପଲେଇଛେ, ଦୁନିଆ ଦେଶ୍। ଗଣ୍ଡା ବେଲେ। ପାଏନ୍ ପୁନା ଗଲୁଛି ଇଟା? ବସି, ବସି। ପୁରା ବାହାର ଆବାଜ କାହାରିକର ନି ଆସେ, ସେମାନଙ୍କର ଖାଲି ଆସେ, ଜାଣା କଥା ଲାଗେ। ଏଟା ମାନେ ଆମର ବାହାର ଆବାଜ। ବସି ଟିକେ ବାଡ଼ି ଠାନ୍। ଚଲା ବୁଲା କରି ପାରୁଛ? ବାଡ଼ି ଧରି କରି। ହେଁ? ବାଡ଼ି ଧରିକରି? ହଁ। ଆଚ୍ଛା। ବାଡ଼ି ଧରଲେ ଚାଲି ବୁଲି ହଉଛେ ନାଇଁ କେଁ? ଜର କେତେ ଦିନ ହେଇଗଲାନ? ହେଇଗଲା ଖାଲି ରେ ବୁଆ। ଡାକ୍ତର ସୁଇଆ ଫୁଇଆ? ଦଉଛନ୍, ନାଇଁ ଛାଡୁଛି। ନାଇଁ ଛାଡ଼ବା? ହଁ। ଥର୍ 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 କରୁଛି ଇଟା ଜୀବନଟା। ସେ ଜୀବନ କେଭେ ଯାତା ହେଲେ ତେହିଁ ଭାବି ଯାତି। କେଭେ ଗଲା ନାଇଁ। ଆର୍ ମୋର୍ ଜୀବନ ଲୋକ୍ ହେବା ଛାତି କଲଜା ମୁଡ଼ିଟା। ଟୁକେଲ୍ ଟୁକେଲ୍ ନାଇଁ ନା, ପିଲା ତିନିଟା ନା ଏଟା। ଆନି କରି ଖାଇବାର ପିଇବାର ଦଉଛନ୍ ତ? ଦଉଛନ୍। ଯାହା ହଉଛି ଭଲ। ହଁ, ଯାହା। ହଁ। ଯେତେ ହେବା ତାକର ଛୁଆ ପିଲା ଦେଖିକି ତମକେ ଦେଖୁଛନ୍, ସେଟା ବଡ଼ କଥା ହେ। ନାଇଁ ସେ? ହଁ, ତମକେ ପୁଅ ଝି ଭଲିଆ ଦେଖୁଛନ୍ ତ? ହଁ। ହଁ, ହଁ। ତା କୁଟୁମ୍ ଧରି କରି। ହଁ। ଠିକ୍ ଅଛି। କାଣା, ହେଟା କାଣା ଆନିଛ ଦିଅ, ଖାଇବି। କାଣା ବରା ସିଙ୍ଗଡ଼ା ଖାଇବ ତ କେଁ? ଖାଏସୁଁ ବା, ଆମେ ତ ଛାତା ପଟାଟୋ, ମହୁଲ, ଚା ସବୁ ଖାଏ। ହଉ। ପାଏନ୍ ଟିକେ ମାଗି ଦିଅ, ହାତ୍ ଧୁଇ। ହାତ୍ ଧୁଇବ। ପାଏନ୍ ନାଇଁ କରିଛ। ଧୋ, ହାତ୍ ଧୋ, ଖାଏବ। ହାତ୍ ଧୋଇ ଦେଲି ନା। ଗିନା ଅଛି କେଁ? ଗିନା ନାଇଁ କରିଛ, ଖାଲି ଗିନା କରି। ଗୁଲୁକ ମାନ। ପ୍ଲେଟ୍ ଗୋଟେ ଆନିଦିଅ, ଯେତେ ଖାଇବେ ଇହାଦେ ଖାଇବେ, ରଖିଦିଅ, ପଛେ ଖାଇବେ ନାଇଲେ। ଯେତେ ଖାଇବ ଏଥି ରଖ ଆଉ ଖ। ଧୀରେ ଯିବ। ଆନିକରି ଅଧା କେଜି ଆନବ, ଯାହା ଖାଇବେ ଦେବ, ତାପରେ ତମେ ଖାଇବ। ହଁ, ଖାଇବାର୍ ଲାଗି ଦିଅ ପହିଲା। ତାହାକୁ କାଣା ଦଉଛ? ତୁମେ ଧର, ତୁମେ ଧରା କରବ। ତାପରେ ଦେବେ ନା, ଯେତେବେଲେ ଖାଇବା ମନ ହେଲା। ବାବୁ, ହେତାକେ ଦଉଛୁ ଯେ ଘିନି ଯାଇ ପାରବା କେଁ? ଯେ ତାମାନେ ଦେବେ ଯେ, ଅନେକ ବଲବାର୍ ଲାଗି ଦେବେ। ଯେତେବେଲେ ଟିକେ ତମକେ ତାହାକୁ ଦେବ ପଇସା, ଆନିଦେବେ। ଆନିଦେବେ, ଆର୍ ତମକେ ରାନ୍ଧିକି ଦେବେ। ହଇ। ତମେ ଦେସ କେଁ ଖାଇବାର୍ ପିଇବାର୍ ଲାଗି? ଇଥର ଆମେ ତିନି ଭାଇ ଅଛୁ। ଇଟା ଗୁଟେ ମତେ କିନି ରାଜ୍ୟ ଖରାପ ଲାଗ୍ସି ଯେ ମା ବୁଆକେ ଭାଗ କରବାରଟା ଇଟା ଗୁଟେ ଖରାପ କଥା ଏ। ଏ କି ନି ସେ? ଏ ତୁଇ ଦିନେ ଦେବୁ, କାଏଲ୍ ମୁଇଁ ଦିନେ ଦେମି। ଏ ମା ବୁଆ ହେନ୍ତା ବୋଲିଥିଲେ ଆମକେ ଯେ ଏ ବଡ଼ ବାବୁ ଖାଇବା, କାଏଲ୍ ସାନ ବାବୁ ଖାଇବା ବୋଲିଥିଲେ କେଁ? ସବକେ ତ ଦଉଥିଲେ, ଯାହା ବି ହଉ। ହେନ୍ତା ଯାହାର ଘରେ ଯେନ୍ଟା ହେଲା, ମୋର୍ ନ ଆଏଜ୍ ଦାଏଲ୍ ଟିକେ ହେଇଛେ ଖା ଗୋ ମା, ମୋର୍ ନ ଆଏଜ୍ ଶିକାର ହେଇଛେ ଖା ଗୋ ମା। ଏନ୍ତା ବଲବାର୍ କଥା, ଏଇ ଜିନିଷଟା ମତେ ଖରାପ ଲାଗେ। ଠିକ୍ କଥା। ଯିଏ ଜାଣା ବି ବଲୁ, ନାଇଁ, ଆଏଜ୍ ଭାଗେ ମାସେ ତୋର୍ ଘରେ ଆର୍ ମାସେ ମୋର୍ ଘରେ। କାଏଁଥିର୍ ଲାଗି? ଆମକେ ତ ମା ବୁଆ ଭାଗ ନି କରିଦେ। ସେ ଜନମ କଲା ପୁଅ ସେନେ କହେବା, ବହ ମାନେ ଯେନ୍ ବାହାରୁ ଆଇଛନ୍, ହେ ମାନେ ସେମାନେ ହଁ ବୋଲବେ କେଁ? କାଏଁ କହିଯିବେ? ଆମେ ଭାଇ ହିସାବେ ଭାଗ କରମୁ, ଆମର୍ ଭାଗ ଯେନ୍ଟା ଅଛି ବୋଲୁଛନ୍, ସେ ହିସାବକେ ନେଇ ଯାଇଛନ୍ ନି। ର ତ। ନାହେଲେ ଆମେ ତ ଜହନି କଥା କେ ହଁ, କେତେ ଖାଇବେ? ବୁଢ଼ା ବୃଦ୍ଧ ହେଲା, କେତେ ଖାଇବେ? ମୁଇଁ ତ ଖାଇ ନି ପାରବାର୍। କେଜେ ଚଉଲ୍‌କେ ଇହାଦେ ମାସେ ଖାଇବେ। ହଁ। କଥାକେ ଦେଖଲେ, ହଁ। କେତେ ଖାଉଥିବେ, ଏତ୍କି ଖାଉଥିବେ। ଆଜ୍ ନାସ୍ତା ଆନି ଦେଇଛନ୍ ତ, ଏଟା ପକଡ଼ି ଆର୍ ବରା ସବୁ ଥୁଆ ହେଇଛେ ଖାଲି। ନାଇଁ ସେ? ହଁ। ହ୍ୟାଲୋ। କେନ୍ ଅଛ? ହଁ, ହେନ ଦେଇଦିଅ। ହଁ। ବେଲେ ହେଇ ଜିନିଷଟା ନାଇଁ କର, ନିଜେ ସେଟା ଭାବଲେ ଭାବୁଥାଉ, ଆମକେ ବି ଭାଗ ଦେବାର ଅଛେ ବେଲେ ବୋଲୁଥାଉ, ବାକି କିନି ତୁଇ ଭାଗ କଲେ କରୁଥା, କିନ୍ତୁ ମୁଇଁ ମୋର୍ ମାକେ ସବୁଦିନେ ଯେତେ ବି ହେବା, ନିଜର ଖାଇବାରଟା ହେଲେ ଦୁଇଟା ଆନି, ମନେ କର ଆମର ଇନ କିନି, ଛେଲ୍ ପଟେ ଥିଲେ, ଭାତ ଦିଟା ଅଗଲେ ଛେଲ୍‌କେ ଦେଇ ଦଉଛୁ। ଇଟା ତ ଯାହା ହେଲେ ବି ମା ଏ। ଅଧା ଆନିକରି ମା ତୁଇ ଦିଟା ଖା ଆର୍ ମୁଇଁ ଦିଟା ଖାଉଛେଁ। ଯଦି ନିଜର ସ୍ତ୍ରୀ ନି ଦଉଛେ ବୋଇଲେ ବି, ହେନ୍ତା କରି ହେବା କି? କରି ହେବା। କରବାର୍ ଲାଗି ଆମେ ଚାହେମା ବୋଇଲେ ବି ହେବା। ଯଦି ନି ଚାହେମା ବୋଇଲେ ନି ହୁଏ। କେତେ ଖାଏବି? ଗରସେ ଭାତ, ହେଁ? ଦେଲେ ଏତ୍କି। ଯେତେବେଲେ ଦେଖିଲେ ଭାଗ ବଣ୍ଟା ନାଇଁ କରନ, ଏଇ ଦିନୁ ତମେ ଦଉଛ ବୋଇଲେ ଦିଅ, ହେଲା। ଆଉ ଯଦି କିନି ନିଜର କୁଟୁମ୍ ପୋଷି କରି ସେ ନି ହଉଥିବା ବୋଇଲେ, ଏମାନେ ଅଛନ୍, ଆଜି ପ୍ରକାଶ ବି ଅଛନ୍, ତାହାକୁ ଜଣାବ ଯେ ବାବୁ ଏନ୍ତା ଏନ୍ତା ଟିକେ ସାହାଯ୍ୟ କର ବୋଇଲେ ବି କରାହେବା। ବୁଝିହେଲା ତ? ହଁ। ହଁ। ତ ହେଥିରେ ଭାଗ ବଣ୍ଟା ନି କର, ଯେନ୍ତା ହଉଛେ ଦିଅ, ଆରାମ ସେ।